ଚାଲ, ଉଠ, ଉଠ, ସ୍କୁଲ ଯିବ। ଏଇ ଇଶାମା, ଇଶାମା, ଉଠ, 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 ଉଠ। ସ୍କୁଲ ଯିମା, ଉଠ। ଟାଇମ୍ ଦେଖ ତ। ଦେଖ ଟାଇମ୍, 6:40 ହେଲାନ, ଚାଲ। ଜୁହାର, ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଦେଖୁନ୍, ଏଇଟା ଇଶା ଦିଶାକେ ଇହାଦେ ସ୍କୁଲ ଯିବେ ନା ବୋଇଲେ ଉଠଉଛେଁ ଏଇଟା, ଉଠ ଜଲ୍ଦି ବୋଲିକିରି। ଆଉ ରାତିରେ ନା ଭଲ୍ କରି ନିଦ ଟିକେ ନେଇ ହେଇ ବେଲେ ନା ପାହାନ୍ତିଆ ପାହାନ୍ତିଆ ଶୁଇ ଦେବାକେ ହେଲା ବୋଲଛନ୍। ତ ପାହାନ୍ତିଆରୁ ଗାଡ଼ି ବି ଆସବାର୍ ଥିଲା, ଟ୍ରାକ୍ଟର ଯୁଡ଼େ, ବେଲେ ବୋଲଛନ୍ କଥାବାର୍ତ୍ତା ହେଲେ ବେଲେ ଝୁମରା ଭାଙ୍ଗିଗଲା। 4:30 ବଜେନୁ କଥାବାର୍ତ୍ତା ମିଷ୍ଟର ସାଙ୍ଗେ ହଉଥିଲେ, ଭାଇ ଗାଡ଼ି ଯେହେତୁ ପଠେଇ ଦଉଥିଲେ, ବେଲେ ନି କହୁନ ଝୁମରା ଭାଙ୍ଗିଗଲା, ପଛେ ଫେର୍ ଝୁମରା ଲାଗ୍ଲା। ଦେଖୁନ୍ ଫ୍ରେଣ୍ଡସ୍, ଇଟା ବନେଇଛେ ମ୍ୟାଗି, ଆଉ ଇଟା ସ୍କୁଲ ନେବେ ଏଥର, ତ ଇଟାକେ ଥଣ୍ଡା କରିଦେଇଛେ। ଆଉ ନା ନର୍ମାଲି ତ ଏନ୍ତା ମ୍ୟାଗି ପାସ୍ତା ଇଟା ନାଇଁ ଦିଏଁ ସ୍କୁଲ ଟିଫିନରେ, ବାକି ନା ଆଜି ଟିଫିନ ଟିକେ ବନେଇ ନାଇଁ ପାରଲି ବେଲେ ସେଥିର ଲାଗି ନା ଇଟା ମ୍ୟାଗି ଟିକେ କରିଦେଇଛେ ନ। ଆଉ ନା କାଣା ହେସି, ଦିନେ ଦିନେ ଟିକେ ଲେଟ୍ ହେଇଯାଏସି ବି ଉଠବାରଟା କିନି, ବେଲେ ସେଥିର ଲାଗି ନାଇଁ ହୁଏ। ମୋର୍ ଉଠବାର୍ ଆଜି ଟିକେ ଲେଟ୍ ହେଇଗଲା, ବେଲେ ନା ହେଥିର ଲାଗି ଇଟା ମ୍ୟାଗି ବନେଇ ଦେଇଛେ। ସପ୍ତାହକେ ଏନ୍ତା ଥରେ ଅଧେ କଲେ ନା, ଏନ୍ତା ମ୍ୟାଗି ପାସ୍ତା ଏନ୍ତା ଟିକେ ଦେଲେ କିଛି ନାଇଁ ବସନ୍, ବାକି ବାରମ୍ବାର ବାରମ୍ବାର ସବୁବେଲେ ଏନ୍ତା ମ୍ୟାଗି ପାସ୍ତା ଇଟା ମାନେ ଦେଲେ ନା ସ୍କୁଲରେ ବି ମନା କରସନ୍। ତ ହେନ୍ତା ସପ୍ତାହରେ ଥରେ। ତ ଆଜି ଯେହେତୁ ମୋର୍ ଲେଟ୍ ହେଇଗଲା ଉଠବାରଟା ସବୁ, ବେଲେ ସେଥିର ଲାଗି ଏଇଟା ମ୍ୟାଗି ଟିକେ କରିଦେଇଛେ ନ। ଆଉ ଇହାଦେ ଟାଇମ୍ ହେଇଗଲାନ ଦେଖୁନ୍ 7:10, ଆଉ ଛୁଆମାନେ ବି ରେଡ଼ି ହେଲେନ, ଯିବେ ଏଥର ସ୍କୁଲ ବାହାରିବେ। ଆର୍ ମତେ ଥଣ୍ଡା ହେଇଯାଇଛେ, ଦେଖୁନ୍ ମୋର୍ ଆବାଜ କେନ୍ତା ଶୁଭୁଛେ। ମିଷ୍ଟର ଦେଖୁନ୍ ଏଇଟା ପାଗ ରାଗ କରୁଛନ୍, ଏଇଟା ଚିକେନ୍ ପାଗ କରୁଛନ୍। ବୋଇଲେ କି ମୁଇଁ କରିଦଉଛେଁ ଚିକେନ୍ ବୋଇଲେ, ଆର୍ ଏଇଟା ନିଜେ ରାନ୍ଧୁଛନ୍। ତାରପରେ ଏଇଟା ଦେଖୁନ୍, ମୁଇଁ ପଲେଇ ଆସିତିନି ଇଶା ଏକାର୍ ସ୍କୁଲକେ, ବେଲେ ଫୋନ୍ କଲେ ସ୍କୁଲରୁ ଯେ ଇଶାର୍ ଦେହ ଟିକେ ଭଲ୍ ନାଇଁନ ବୋଲିକିରି। ତାହାକେ ଟିକେ ଥଣ୍ଡା ଥୁଣ୍ଡି ହେଇଛେ ବୋଲୁନ୍ ତ, ବେଲେ ଥଣ୍ଡା ହେଲେ ଯେନ୍ତା ନି କସକସ ଆସି କେଁ, ବେଲେ ହେନ୍ତା ଟିକେ ଲାଗୁଛେ। ମେଡ଼ିସିନ୍ ଖାଇଦେଲେ ଫେର୍ ଭଲ୍ ଲାଗୁଛେ। ବେଲେ ହେଟା ସ୍କୁଲ ଯାଇଥିଲା, ମେଡ଼ିସିନ୍ ଖାଇକରି ଟିକେ ଫେର୍ ତାହାକେ କସକସାଲା ବେଲା ଲାଗି ଫୋନ୍ କଲି, ବେଲେ ଏଇଟା ଆନି ଯାଇଥିନି, ଦିଶାର ବି ଛୁଟି ହେଇଯାଇଥିଲା ନ। ଦୁଇ ଜଣକୁ ଇଟା ମୁଇଁ ଏବେ ଧରିକରି ପଲେଇ ଆଇମି ଘରକେ। ତ ଠିକ୍ ଯେତେବେଲେ ମତେ ଏଖନି ବାଜିଥିଲା ଫୋନ୍ କରିଥିଲେ, ଠିକ୍ ବାହାରି କରି ଯାଉ ଯାଉ ଅଛନ୍, ଏମାନଙ୍କର ସ୍କୁଲ ବି ଛୁଟି ହେଇଯାଇଥିଲା ନ। ତ ଦେଖୁନ୍, ଏଇଟା ଇଶା ଦିଶା ଆସିଗଲେ, ତାପରେ ଏମାନଙ୍କୁ ଧରିକରି ଏଥର ଘରକେ ଯିମି। ମୁଇଁ ଆଇଲା ବେଲକେ ଏଇଟା ଛୁଆମାନଙ୍କୁ ଧରିକିରି ବେଲେ ଇଆଡ଼େ ଚିକେନଟା ରେଡ଼ି ହେଇଥିଲା ନ। ଦେଖୁନ୍ କେନ୍ତା ଡେଲିସିୟସ୍ ଦିଶଛେ। ମୁଇଁ ତ ନାଇଁ ଖାଏ, ତ ମୁଇଁ ଯେନ୍ ଖାଉଛେଁ, ଦେଖୁନ୍ କାଣା କାଣା ଖାଉଛେଁ: ଭାତ, ଡାଲି, ଆଉ ରାତିରେ ଜହ୍ନି ସନ୍ତୁଳା କରିଥିନି ବେଲେ ଜହ୍ନି ଟିକେ ଏଇଟା ଥିଲା, ଆଉ ଇଆଡ଼େ ଲେମ୍ବୁ, ମୂଳା, ପିଆଜ, ତାପରେ ମିକ୍ସଚର୍ ଏନ୍ତା କରି ଖାଇ ଦଉଛେଁ। ତ ନି ତ ଖାଏ, ସେଟା ଚଲେ, କାଁ କରବି। ତାପରେ ଇଟା ଦେଖୁନ୍, ମୁଇଁ ଉପର ବେଲି ପଳେଇ ଆସଲି। ଇଟା ଆମର୍ ପ୍ଲଟ୍‌ରେ ଇଟା ନା ଘର୍ ବନାବାର୍ ଷ୍ଟାର୍ଟ କରମୁ, ତ ସେଥିର୍ ଲାଗି ଇଟା ଟ୍ରାକ୍ଟରରେ ଇଟା ସବୁ ବାଲି, ତାପରେ କାଣା କି ଗେଟି ଫେଟି ସବୁ ଇଟା ଦୁହୁରା ଦୁହୁରି କରୁଛନ୍। ବେଲେ ଆକ୍ଚୁଆଲି ହାଇୱାରେ ପକେଇ ଦଉଛୁଁ, ବେଲେ ଇନକେ ଭିତରକେ ହାୱା ନି ଆସଲା, କାରଣ ନା ତାର୍ ମାନେ ସବୁ ରହିଯାଇଛେ ପଡ଼ା ଭିତରେ, ଯେନ୍ ଇଲେକ୍ଟ୍ରିକ୍ ଖୁମ୍ବାର ତାର୍ ମାନେ ସବୁ। ଯେ ଯେନ୍ତା ଇଲେକ୍ଟ୍ରିକ୍ କନେକ୍ସନ୍ ମାନେ ନେଇଛନ୍, ବେଲେ ବୋଲଛନ୍, ସେ ତାର୍ ମାନେ ସବୁ ରହିଯାଇଛେ, ବେଲେ ସେ ଭିତରକେ ନା ହାୱା ଗାଡ଼ି ନେଇ ଆସିପାରେ। ତ ସେଥିର ଲାଗି ଗୁଟେ ଫିଲ୍ଡରେ ଇଟା କରି କରି ସେନୁ ଫେର୍ ଟ୍ରାକ୍ଟରରେ ଇଟା ଆନୁଛନ୍। ହେଥିର ଲାଗି କହୁଥିଲି ଆପଣମାନଙ୍କୁ, ଟ୍ରାକ୍ଟର ଗାଁରୁ ଆସୁଛେ, ପଠେଇ ଦଉଛନ୍ ଭାଇ ବୋଲିକିରି। ତ ଆମର ତ ଚାରିଟା ଟ୍ରାକ୍ଟର ଅଛି। ଆପଣମାନଙ୍କୁ ଗୁଟେ ଭିଡ଼ିଓରେ ମୁଇଁ ଦେଖେଇଥିଲି, ଖଲାକେ ଯେନ୍ ଯାଇଥିଲି, ତ ଟ୍ରାକ୍ଟର ମାନେ ଥୁଆ ହେଇଥିଲା। ବେଲେ ଆମର ଚାରିଟା ଟ୍ରାକ୍ଟର ଅଛି, ତ ଦୁଇଟା ଟ୍ରାକ୍ଟରକେ ଇଟା ଭାଇ ପଠେଇଦେଲେ, ଆଉ ଇଟା ଚାରି ଜଣକୁ ପଠେଇ ଦେଇଛନ୍। ବେଲେ ଇଟା ସବୁ ଦୁହୁରା ଦୁହୁରି କରି କରି ନିଜର ଜାଗାରେ ଥୁଇ ଦଉଛୁଁ। ବେଲେ ଅଲଗା ଅଲଗା ଜାଗାରେ ପକେଇ ଦେଇଥିବେ ବୋଲଛନ୍, କିଏ ଫେର୍ ଆସିକରି ଇଟା ମୋରଟା ବୋଲିକରି ବିକିଦେଲେ କାଁ କରବେ? ଆଜିକାଲି ତ ମହାନ ମୁସ୍କିଲ, ଦୁନିଆ ଖରାପ। ତ ସେଥିର୍ ଲାଗି ନିଜର୍ ପ୍ଲଟ୍ରେ କାଁ ହେଲା ଯେ ନି ପକାମା ଆରୁ ବାହାରେ କାହା ଠାନେ କାଁ ହେଲା ଯେ ପକାମା ବୋଇଲୁ, ଆର୍ ଇଟା ଏନ୍ତା କରୁଛୁଁ ବୋଲଛନ୍। ଠିକ୍ ଆସ୍ଲା ବେଲକେ କିନି ବାଲି ଯେନ୍ ଗଦେଇଥିଲେ, ସେ ବାଲି ଉପରେ ବୋଲଛନ୍ ମସ୍ତ କୁକୁର୍ ତିନିଟା ଶୁଇଛନ୍। ଆମକୁ ପୁରା ଇଟା ରାଜଗଦ୍ଦି ମିଲିଗଲାନ ବୋଇଲେ। ଆମେ ଇନ ରାଜା ହେଇଗଲୁନ ବୋଇଲେ ଇଟା। ତାପରେ ଇଟା ସେ ଦାଦା ଇଟା ସବୁ କୁକୁର୍ ମାନଙ୍କୁ ଖେଦି ଦଉଛନ୍, ହଗି ମୁତି ଦେବେ କିନି, ଅସ୍କଟିଆ ଲାଗ୍ସି ବୋଇଲେ ହେନ୍ତା ବୋଲଛନ୍। ତ ଇଟା ଗେଟି ଆନୁଥିଲେ, ଇଟା ଗେଟି ରୁକବାର୍ ଲାଗି ହାଏ ଦେଖୁନ୍ ଇଟା ସବୁ ଇଟା କରୁଛନ୍। ତ ଇଟା ଯେନ୍ ଅଛନ୍ କିନି ମାନେ ଆମର୍ ପୁରୁଣା ଲୋକମାନେ ସବୁ ଯେତେ ଆଇସଛନ୍ ଇ ଦାଦା ମାନେ ସବୁ ଇଟା। ତ ଆଗରୁ ଆମର୍ ଘରେ ଇଟା କରୁଥିଲେ, ମାନେ ଡ୍ରାଇଭର ଫ୍ରାଇଭର ଇଟା କାମ୍ ମାନେ ସବୁ କରୁଥିଲେ ଆଉ। ତ ଚାଷୀ ଘର୍ ଆମର୍ ଘର୍, ତ ଲୋକର୍ ସାଙ୍ଗେ ଲୋକ୍ ହେଲେ ଯାଇକରି ଆମେ ଚଲମୁ, ତ ହେନ୍ତା ବୋଲଛନ୍। ତ ଇଟା ସବୁକେ ଇହାଦେ ରୁକେଇ ଦେବେ ଦେଖୁନ୍। ତାପରେ ନା ଇହାଦେ ମିଷ୍ଟର ବି ଟିକେ ଛାଡ଼ିକରି ଫେର୍ ଆଏସନ୍। ମୁଇଁ ହେଟା ଦିଶାକେ ଡ୍ୟାନ୍ସ କ୍ଲାସ୍ରେ ଛାଡ଼ିଦେଲି ଆଉ ମୁଇଁ ଇଆଡ଼େ ଆସ୍ଲି। ଇଟା ସନ୍ଧ୍ୟା ହେଇଯାଇଥିଲା ନା, ହେନ୍ତା 5:15 ଖଣେ ହେଇଯାଇଥିଲା ନ ମୁଇଁ ପ୍ଲଟ୍ରେ ପହଞ୍ଚିଲା ବେଲକେ। ଆଉ ବର୍ଷା ଫର୍ଷା ଟିକେ ଯଦି ବେଶୀ ନି ହେତା ବେଲେ ତ ଭଲ୍ ହେତା ବୋଲିକରି ମୁଇଁ ଭାବୁଛେଁ ବୋଲୁନ୍ ତ। ବେଶୀ ଯଦି ବର୍ଷା ଫର୍ଷା ହେଇଯିବା ବେଲେ ଫେର୍ ଅସୁବିଧା ହେବା, ଧୁଇ ଧୁଆ ହେଇଯିବା। ତଥାପି ବର୍ଷା ହଉଛେ ନ ବୋଲୁନ୍ ତ, ଭାସୁଛେ ବି ଟ୍ରାକ୍ଟର ଟିକେ ଟିକେ। କାଁ କର୍ମା କହୁନ୍? ତ ଦେଖୁନ୍, ଇଟା ଏନ୍ତା କରି ଗେଟି ପକଉଛନ୍ ଇଟା। ତ ଦେଖୁନ୍, ଇଟା ମୁଇଁ ରାତିରେ ଇଟା ରାନ୍ଧି ସାରଲିନ ଆଉ କେଡ଼େ ଗଞ୍ଜ ବସେଇଛେଁ। ଦେଖୁନ୍, ବେଶୀ ଲୋକର୍ଟା ନା ବେଲେ, ଟିକେ ଖେଲି କରି ହେବାର୍ ଲାଗି ହେଲେ ବଡ଼ ଗଞ୍ଜ ଏକା ବସାବାକେ ପଡ଼୍ସି। ତ ଦେଖୁନ୍, ଇଟା ରେଡି ହେଇଗଲାନ ଭାତ, ଏଥିରେ ଡାଲି ଅଛେ, ପରଜି ଦେମି ଇହାଦେ। ଆଉ ଇଟା ଦେଖୁନ୍, ଚିକେନ୍ ତରକାରୀ ଅଛେ, ତ ଇଟାକେ ଦେଇଦେମି। ଆଉ ଯେନ୍ଟା ଅଗଲିବା ଛୁଆମାନେ ଖାଏବେ ଆଉ ମିଷ୍ଟର ଖାଏବେ। ମୋର୍ ଲାଗି କାଣା କାଣା ପାପଡ଼ ଫୁପଡ଼ା ଟିକେ ଇଟା କରିଦେମି ନା। ଆଉ ଯେତେବେଲେ ନା ସକାଲେ ମୁଇଁ ରନ୍ଧାବଢ଼ା ଆରମ୍ଭ କଲି, ବେଲେ ମା'କେ ଫୋନ୍ କଲି, ମାନେ ମୋର୍ ଶାଶୁଙ୍କୁ ଫୋନ୍ କଲି ଆର୍ ପଚରାଲି କେତେ ଚାଉଲ୍ କାଣା ଲଗାମି ଗୋ କାଣା ବୋଲିକରି। ବେଲେ ମୁଇଁ ଯେନ୍ଥିରେ ଲଗାସି କେନି ସେଟାକେ ମାନ୍ ବଲସନ୍, ଛୋଟ୍ ମାନ୍ ଯେନ୍ଟା। ତ ଗୁଟେ ମାନ୍ ଲଗାଲେ କିନି ଆମେ ଚାରି ଜଣକୁ ହେଇଯାଏସି। ତ କେତେ କାଣା ଲଗାମି ଗୋ ଅଡ଼ା ଥି ବୋଲିକରି, ମାନେ ଅଡ଼ା ନାଇଁନ, କିନ୍ତୁ ଅଡ଼ା ମେଜରମେଣ୍ଟ ଯେହେତୁ ଗାଁରେ ସବୁବେଲେ କରସନ୍, ବେଲେ ସେଥିର ଲାଗି ବୋଲଛନ୍ ଅଡ଼ାରଟା କେତେ କାଣା ଏଇଟା ହେସି ବୋଲିକରି ପଚରାଲି। ବେଲେ ଏଟା ଫେର୍ ମତେ ଭାଗ ମାପ ସବୁ କହିଦେଲେ ବୋଲଛନ୍। ତ ତାପରେ ମୁଇଁ ଏଟା ରନ୍ଧାବଢ଼ା କଲି। ଫେର୍ ବାହ୍ଲା ବେଲକେ ଫେର୍ ପଚରାଲି କେନ୍ତା କରି ଦେମି, କାଣା କର୍ମି ଏତ୍କି ଲୋକଟା। ତ ସେଟା ମା ଫେର୍ ବୋଇଲେ ଯେ ମାନେ ଏନ୍ତା ଗୁଟେ ଥିରେ ମାପିଦେବ, ଯେତେ ଜଣ ଅଛନ୍ ସେଥିରେ ସେତେ ଦେଇଦେବ ବୋଲିକରି କହିଲେ। ତ ହେନ୍ତା ମେଜରମେଣ୍ଟ ବତେଇଦେଲେ ବୋଲଛନ୍। କାଣା ହଉଛେ ନା, ମୁଇଁ ଯେତେବେଲେ ପହଲା ପହଲା ବିହା ହେଇକରି ଗଲି ନା, ଏତ୍କି ମୋର୍ ମୁଡ଼େ ନି ଥେଇ ଯେ ଏତ୍କି ବି ଲୋକ ରନ୍ଧା ହେସି, ତାପରେ ଏତ୍କିଟା କରାହେସି ବୋଲି ନାଇଁ ଜାନି। ମୋର୍ ଲାଗି ମୋର୍ ଲାଇଫ୍ରେ ଫାଷ୍ଟ ଦେଖିଥିନି ସେଟା, ହେଡ଼ଗି ହେଡ଼ଗି ଗଞ୍ଜ ବସବାରଟା। ତାପରେ ସବୁ ଜିନିଷ୍ ବେଲେ ଯେନ୍ ମୁଇଁ ବର୍ଷେ 1.5 ବରଷ୍ ରହିଛେଁ ନା ଗାଁରେ, ତ ସେ ଜିନିଷ୍ ମାନେ ଦେଖିଛେଁ, କିନ୍ତୁ ଏତ୍କି ମେଜରମେଣ୍ଟରେ ରାନ୍ଧଲେ ହେବା ବୋଲିକରି ମୁଇଁ ହେତେ ମୋର୍ ଆଇଡ଼ିଆ ନାଇଁ ବୋଲୁନ୍। ବାଢ଼ି ଦିଅ ବେଲେ ବାଢ଼ି ଦଉଥିନି, ଫେର୍ ସେଟା ପଚରଉଥିନି ଏତ୍କି ଦେମି କେଁ, ସେତ୍କି ଦେମି କେଁ ବୋଲିକିରି। ବେଲେ ହେତର୍ ଲାଗି ବୋଲଛନ୍, ଆଉ ହେତେ ଟିକେ ବେଶୀ ବେଶୀ ଲୋକର୍ଟା ଟିକେ ବଢ଼ା କୁଢ଼ା ଟିକେ ମତେ ଇଟା ଲାଗ୍ସି ବୋଲୁନ୍ ତ, ହେବା ନି ହେବା, କାଣା ହେବା ବୋଲିକିରି ହେନ୍ତା ଲାଗ୍ସି। ବେଲେ ହେଟା ପଚରାଲି ବେଲେ ମତେ ଯେନ୍ତା ଯେନ୍ତା ମେଜରମେଣ୍ଟ କରି କରି ଦେବାର୍ ଲାଗି କହିଥିଲେ, ମୁଇଁ ସେନ୍ତା ମେଜରମେଣ୍ଟ କରି କରି ବୋଲଛନ୍ ଇଟା ଦଉଛେଁ। ତ ଠିକ୍ ହଉଛେ ବି, ଟିକେ ଅଗଲି ଯାଉ ପଛେ ନିଅଣ୍ଟ ନି ହୋ, ମତେ ହେନ୍ତା ଲାଗ୍ସି ବୋଲୁନ୍ ତ। ବେଲେ ହେଟା ଭାତ ଦେଇଦେଲି ବୋଲଛନ୍, ଆଉ ଏଥିରେ କିନି ଏଟା ଡାଲି ଦେଇଦେମି ମାପି ମାପି କରି। ଭାତ ଯେନ୍ତା ମାପଲି, ହେନ୍ତା ଡାଲି ବି ଇଟା ମାପି କରି ଦେମି। ଆରୁ ହିଆଡ଼େ ଯେନ୍ ଚିକେନ୍ ଅଛେ କିନି, ବେଲେ ସେ ଚିକେନ୍ଟା ହେଟା ମିଷ୍ଟର ଆସ୍ଲେ ବୋଲଛନ୍ ଦେଖାମି, ମାନେ ବାଢ଼ିଥିମି ଏତ୍କି ହେବା କିନି ବୋଲି ଦେଖାମି, ତାପରେ ଫେର୍ ଭରମି। ତ ବୋଲଛନ୍ ଏଇଟା ଦେଖୁନ୍, ଡାଲିକେ ଏଇଟା ବାଢ଼ି ଦଉଛେ। ଆଉ ଇ ଯେନ୍ ନିକେଁ ପରଜିବାରଟା ଗୁଟେ ଏଇଥିରେ ନିକେଁ ବଢ଼ିଆ ଡାଲି ବାଢ଼ି ହଉଛେ, ମାନେ ଟିକେ ଟିକେ ପଡ଼ବାର୍ ଚାନ୍ସ ବି ଆର୍ ନାଇଁନ। ବେଲେ ହେଟାକେ ଭେ ଲଗେଇ ଦଉଛେଁ ବୋଲଛନ୍, ପରଜି ଦଉଛେଁ ଆର୍ ହେଥିରେ ଏକା ବାଢ଼ି ବୁଢ଼ା ଦଉଛେଁ, ଏନ୍ତା କରୁଛେଁ। ତ ତାପରେ ଇଟା ଦେଖୁନ୍, ଡାଲି ଡୁଲା ଦେଇ ସାରଲା ପରେ ଇହାଦେ ଦେଇଦେମି ମୁଇଁ ଇହାଦେ ମାଂସ। ତ ମାଂସ ନିକେ ମୁଇଁ ଯେତେବେଲେ ଛାଡ଼ିଦେଲି ନା, ମତେ ଛୁଇଁବାର୍ ଲାଗି ବି ତାର୍ ପରେ ଅସ୍କଠିଆ ଲାଗଲା, କାରଣ ବ୍ରତ ବାନ୍ଧଲା ପରେ ଚିକେନ୍ ଫିକେନ୍ ନାଇଁ ଖାନ୍, ଚିକେନ୍, ଅଣ୍ଡା ଏନ୍ତା ନାଇଁ ଖାନ୍। ବେଲେ ମୁଇଁ ଆଘରୁ ବି ନାଇଁ ଖାଉଥାଇ। ଯେତେବେଲେ ବଲାଙ୍ଗୀର ଆସ୍ଲି, ସେତେବେଲକେ ଯାଇକରି ମିଷ୍ଟର ବୋଲଛନ୍, କହି କହି, କହି କହି, କହି କହି ବୋଲଛନ୍, ମତେ ଅଭ୍ୟାସ କରେଇଦେଲେ। ବେଶୀ ଦିନ ବି ନି ଖାଇ ମୁଇଁ ଚିକେନ୍, ଅଣ୍ଡା ଏନ୍ତାଟା ବେଶୀ ଦିନ ବି ନି ଖାଇ। ବର୍ଷେ 1.5 ବରସ୍, 1.5 ବରସ୍ ବାଗିର୍ ଖାଇଥିମି। ହେ 1.5 ବରସ୍ ନି ଖାଇଥିଲେ ବି ଚଲିଥିତା, କିନ୍ତୁ ମିଷ୍ଟର ବୋଲଛନ୍ ବାଧ୍ୟ କରି କରି ମତେ ଖୁଏଇଦେଲେ। ତାରପରେ ଯେତେବେଲେ ବ୍ରତ ବାନ୍ଧଲି, ଛାଡ଼ିଦେଲି। ହେଲେ ନା, ତାପରେ ଛୁଇଁବାର୍ ଲାଗି ବି ଅସ୍କଟିଆ ଲାଗଲା ବୋଲଛୁନ୍, ଭଲ୍ ନାଇଁ ଲାଗେ। ତଥାପି ତାପରେ ମା ବୋଇଲେ କି, ମାନେ ମୋର୍ ଶାଶୁ ବୋଇଲେ ଯେ ଛୁଆମାନେ ଯଦି ଖାଉଛନ୍ ବେଲେ ତମେ ନି ରାନ୍ଧଲେ ଚଲବ କେଁ, ବାଧ୍ୟ ରାନ୍ଧିଦେବ, କିଛି ନି, କିଛି ଅସୁବିଧା ନି ହୁଏ, ରାନ୍ଧବ, ନି ତ ଖାଏଲେ ସିନା ନ, ନାହେଲେ ଖୁଲିଦେବ ବ୍ରତ ଆରୁ ଇଟା କରିଦେବ, ରାନ୍ଧିଦେବ ଆର୍ ଫେର୍ ମାନେ ପିନ୍ଧିଦେବ ଫେର୍ ଧୁଇ ଧୁଆ ଦେଇକରି ବୋଇଲେ। ବେଲେ ମୁଇଁ ତାପରେ ହେନ୍ତା କରସି ବୋଲଛନ୍, ଯେଭେ ରାନ୍ଧଲେ ବି ହେନ୍ତା କରସି। ଆଉ ଇଟା ନବରାତ୍ର ସରଲା ଆରୁ ଯେନ୍ ନିକେ ଗାଁକେ ଯାଇଥିଲୁ ବେଲେ ସେନ ସମସ୍ତେ ଯେହେତୁ ଏକଜୁଟ ହେଇଥିଲେ, ତ ସେନ ମାଂସ ରନ୍ଧା ହେଇଥିଲା, ମଟନ୍ ବଲୁନ୍। ବେଲେ ମୁଇଁ ବୋଇଲି, ମୁଇଁ ଖାଏନି ଆଉ ଛୁଏନି, ଦେଖ ରେ ବୁଆ କିଏ କିଏ ରାନ୍ଧବ ଯେ ବୋଇଲି, ଖେଚଡ଼ରେ ବଲୁନ୍ ତ। ତାପରେ ହେଟା ଦଶରା ମାସ୍ ଯାକ ମାନ୍ଲି ନ, ଆଉ ମୁଇଁ ଇଟା 2 ଦିନ ଲାଗି ଫେର୍ ଛୁଇଁମି କେଁ ବୋଇଲି। ତାପରେ ହେଟା ଫେର୍ ବୋଲଛନ୍ ମୋର୍ ଦିଅର, ହେଟା ମଝିଆ ଦିଅର ଫେର୍ ରନ୍ଧା ବଢ଼ା କଲେ। ତ ଏନ୍ତା ବୋଲଛନ୍, ଯେନ୍ଟା ନି ଖାଏବେ କିନି ଅସ୍କଟିଆ ଲାଗ୍ସି, ଆଉ ଖାଉଥିଲା ଜିନିଷ୍ କିଛି ନି ଲାଗେ। ଆର୍ ଯଦି ହେନ୍ତା ନୀତି ନିୟମ ମାନିକରି ରହେବେ ବେଲେ ନିକେ ଆର୍ ସେ ଜିନିଷ୍ ମାନକୁ ଛୁଇଁବାକେ ବି ଭଲ୍ ନି ଲାଗେ। ତ ଏନ୍ତା ବୋଲଛନ୍। ତ ଆଜିର୍ ଭିଡିଓଟା ଆପଣମାନକୁ କେନ୍ତା ଲାଗଲା ଯେ କମେଣ୍ଟ କରି କରି କହେବେ। ଯଦି ଭଲ୍ ଲାଗିଛେ ବେଲେ ଲାଇକ୍ ଗୁଟେ କରିଦେବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ହେନ୍ତା ବୋଲୁନ୍, ଏଟା କପଡ଼ା ଲତା ସବୁ ପାଏନ୍ ଆସିଥିଲା ବେଲକେ ସନ୍ଧ୍ୟା ଟାଇମ୍ରେ ଏଟା ସବୁକେ ବୋଲଛନ୍ କାଚି କୁଚା ଦେଇଥିଲି, ଆଉ ଇହାଦେ ସୁଖେ ସୁଖା ଦଉଛେଁ। ତ ଦିଶା ବି ଇଟା ଅଛେ ପାଖେ, ଆଉ ଦିଶା ବି ହେଟା ଗୁଟେ ଗୁଟେ କରି ଦଉଛେ ମତେ, ବେଲେ ଏଟା ମୁଇଁ ଚଉଥି ଚୁତା, ଇ ଚଉଥି ବୋଲଛେଁ, ସୁଖେ ସୁଖା ଦଉଛେଁ। କାଁ କରବି, ପାଗ୍ ତ ଯାହା କରୁଛେ ଯେ ନି କହୁନ୍ ନ। ଖରା କରିଦଉଛେ, ବର୍ଷା କରିଦଉଛେ, ଗରମ୍ ଲାଗିଯାଉଛେ, ଥଣ୍ଡା ଲାଗିଯାଉଛେ, ପାଗ୍ର ଲାଗି ଦିହି ମାନେ ଆର୍ ଭଲ୍ ନି ରହବାର୍ ନ। ତ ରହେଲି, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ, ଗୁଡ୍ ନାଇଟ୍।